ଟେକ୍ ଟୁ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ। ଟେକ୍ ରିଲେଟେଡ୍ ଭିଡିଓ ଆଉ ଟେକ୍ ରିଲେଟେଡ୍ ସପୋର୍ଟ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଇମାଜିନ୍ କରୁନ୍, ଗଭର୍ନମେଣ୍ଟ ଗୁଟେ ଏନ୍ତା ଆପ୍ଲିକେସନ୍ ଲଞ୍ଚ କରତା, ଯେନୁ କି ଚାଷୀ, ଷ୍ଟୁଡେଣ୍ଟ, ବ୍ୟାଙ୍କ, ଗାଡ଼ି ମୋଟର, ପୋଲିସ, କୋର୍ଟ ଆଉ ବି ବିଭିନ୍ନ ଗଭର୍ନମେଣ୍ଟର କାମ୍ ହେଇପାରତା ବେଲେ ଲୋକମାନଙ୍କର କେତେ ସୁବିଧା ହେତା। ତ ଚାଲୁନ୍, ଡେରି ନାଇଁ କରି କରି ଦେଖମା ଗୁଟେ ଗଭର୍ନମେଣ୍ଟ ଆପ୍ଲିକେସନ୍ ବାବଦରେ, ଯେନୁ କି ଗଭର୍ନମେଣ୍ଟର 1001ଟା କାମ୍ ହେଇପାରବା। ଡିଟେଲ୍ସ ଜାନବାର୍ ଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ପହେଲା ନିଜର୍ ଫୋନ୍‌ରେ ପ୍ଲେ ଷ୍ଟୋରରୁ ଉମଙ୍ଗ ଆପ୍ଲିକେସନ୍‌କେ ଇନଷ୍ଟଲ୍ କରୁନ୍। ଆପ୍ଲିକେସନ୍ ଇନଷ୍ଟଲ୍ ହେଲା ପରେ ଆପ୍ସକେ ଓପନ୍ କରବେ। ପହେଲା ଲାଙ୍ଗୁଏଜକେ ସିଲେକ୍ଟ କରବାର୍‌କେ ପଡ଼ବା। ଆପଣ ଇଂଲିଶ, ହିନ୍ଦୀ, ଓଡ଼ିଆ କି ଆଉ ବି ଅଲଗା ଲାଙ୍ଗୁଏଜକେ ସିଲେକ୍ଟ କରିପାରବେ। ଲାଙ୍ଗୁଏଜ ସିଲେକ୍ଟ କଲା ପରେ ଟର୍ମସ୍ ଆଣ୍ଡ କଣ୍ଡିସନକେ ଟିକ୍ କରି କରି ନେକ୍ସଟ କରବେ। ଯଦି ଆପଣ ନୂଆ ୟୁଜର ହେଇଥିବେ ବେଲେ ରେଜିଷ୍ଟର କରବେ, ନାଇଁ ତ ଲଗ୍ଇନ୍ କରବେ। ରେଜିଷ୍ଟର କରବାର୍ ଲାଗି ହେଲେ ରେଜିଷ୍ଟରକେ କ୍ଲିକ୍ କରବେ ଆଉ ସେନୁ ନିଜର ମୋବାଇଲ ନମ୍ବରଟା ଦେବେ। ମୋବାଇଲ ନମ୍ବରକେ ଗୁଟେ OTP ଯିବା, OTPଟା ଦେଇଦେଲା ପରେ ଆପଣଙ୍କର ଆକାଉଣ୍ଟଟା କ୍ରିଏଟ୍ ହେଇଯିବା। ରେଜିଷ୍ଟର ହେଲା ପରେ ଏବେ ଆପଣ ଆପ୍ଲିକେସନ୍ ବିଭିନ୍ନ ସୁବିଧାକେ ଉଠେଇ ପାରବେ। ପହେଲା ହଉଛେ ଫାର୍ମର। ଫାର୍ମରରେ ଆପଣ ଇନ୍ସୁରାନ୍ସ, ମାଟି ପରୀକ୍ଷା ଆଉ ବାକି ଚାଷ ରିଲେଟେଡ୍ ଯାହା ବି କାମ ଅଛେ ସବୁକେ କରିପାରବେ। ସେକେଣ୍ଡରେ ପେନସନର ଅପସନ୍ ଅଛି। ସେନୁ ଆପଣ ପେନସନ୍ ରିଲେଟେଡ୍ କାମ, ଯେନ୍ଟା କି ଅଟଲ ପେନସନ୍ ଯୋଜନା, ଜୀବନ ପ୍ରମାଣ, ଯେନ୍ଟା କି ଲାଇଫ୍ ସାର୍ଟିଫିକେଟ୍ ଏ, ଆଉ ପେନସନ୍ ପୋର୍ଟାଲକେ ଆକ୍ସେସ୍ କରି କରି ପେନସନ୍ ରିଲେଟେଡ୍ ସବୁ କାମକେ ସେନୁ କରିପାରବେ। ଷ୍ଟୁଡେଣ୍ଟସରେ ସ୍କଲାରସିପ୍ ଲାଗି ଆପ୍ଲାଏ କରିପାରବେ। ତାର୍ ସାଙ୍ଗେ ସାଙ୍ଗେ CBSE, କେନ୍ଦ୍ରୀୟ ବିଦ୍ୟାଳୟ ରିଲେଟେଡ୍ କାମ କରିପାରବେ। ଓମେନ୍ସ ଆଣ୍ଡ ଚିଲଡ୍ରେନରେ ପ୍ରଧାନମନ୍ତ୍ରୀ ଉଜ୍ଜ୍ୱଳା ଯୋଜନା ଆଉ ପ୍ରଧାନମନ୍ତ୍ରୀ ମାତୃବନ୍ଦନା ଯୋଜନାର ଲାଭକେ ଉଠେଇ ପାରବେ। ସାର୍ଟିଫିକେଟରେ ଏଜୁକେସନାଲ ସାର୍ଟିଫିକେଟ ଆଉ ଇ-ଡିଷ୍ଟ୍ରିକ୍ଟ ଅଣ୍ଡରରେ ଯାହା ସବୁ ସାର୍ଟିଫିକେଟ ଅଛେ, ସେଇ ସବୁକେ ଡାଉନଲୋଡ୍ କରିପାରବେ ଆଉ ଆପ୍ଲାଏ କରିପାରବେ। ଫାଇନାନ୍ସ ଆଉ ବ୍ୟାଙ୍କିଂରେ ପାନ୍ କାର୍ଡ ରିଲେଟେଡ୍ କାମ, ତାର୍ ସାଙ୍ଗେ ସାଙ୍ଗେ ପ୍ରଧାନମନ୍ତ୍ରୀ ଜନଧନ ଯୋଜନା, ତାର୍ ସାଙ୍ଗେ ସାଙ୍ଗେ ପ୍ରଧାନମନ୍ତ୍ରୀ ମୁଦ୍ରା ଯୋଜନାର ଲାଭକେ ଉଠେଇ ପାରବେ। ହେଲ୍ଥରେ ହେଲ୍ଥ ରିଲେଟେଡ୍ ସବୁ ସୁବିଧାକେ ଉଠେଇ ପାରବେ। ପୋଲିସ ଅପସନରେ CISF ଆଉ CRPFର କମ୍ପ୍ଲେନଟା ରେଜିଷ୍ଟର କରିପାରବେ। ତାର୍ ସାଙ୍ଗେ ସାଙ୍ଗେ ଦିଲ୍ଲୀ ପୋଲିସରେ ବି କମ୍ପ୍ଲେନ ରେଜିଷ୍ଟର କରିପାରବେ। ପବ୍ଲିକ ଗ୍ରିଭିଆନ୍ସରେ କୋର୍ଟ କେସ୍‌ର ରିଲେଟେଡ୍ ଡିଟେଲ୍ସ ସବୁ, ଯେନ୍ଟା କି କୋର୍ଟର ଷ୍ଟାଟସ୍ ହେଲା, ନେକ୍ସଟ ଡେଟ୍ ହେଲା, ସେଟାକେ ଦେଖିପାରବେ ଆଉ କଞ୍ଜ୍ୟୁମର କମ୍ପ୍ଲେନକେ ବି ଦେଇପାରବେ। ଟ୍ରାନ୍ସପୋର୍ଟରେ ଡ୍ରାଇଭିଂ ଲାଇସେନ୍ସ, ଗାଡ଼ି ମୋଟର ରିଲେଟେଡ୍ କାମ, ଯେନ୍ଟା କି ହେଲା ଗାଡ଼ିର ଫିଟନେସ୍, ତାର୍ ସାଙ୍ଗେ ସାଙ୍ଗେ ଟ୍ୟାକ୍ସ ଦେଇପାରବେ। ୟୁଟିଲିଟିରେ ଗ୍ୟାସ୍ ଅର୍ଡର ଆଉ ଗ୍ୟାସ୍‌ର ସବସିଡି ରିଲେଟେଡ୍ ସବୁ କାମ ଆଉ କ୍ୱେରି କରିପାରବେ। ତାର୍ ସାଙ୍ଗେ ସାଙ୍ଗେ ପାସପୋର୍ଟ, ଆଧାର କାର୍ଡ ଆଉ ଭାରତ ବିଲ୍ ପେରେ ବିଲ୍‌କେ ବି ପେ କରିପାରବେ। ୟୁଥ୍ ସ୍କିଲ୍ ଆଣ୍ଡ ଏମ୍ପ୍ଲୟମେଣ୍ଟରେ SSCରେ ଜବ୍‌କେ ଆପ୍ଲାଏ କରିପାରବେ ଆଉ ତାର୍ ସାଙ୍ଗେ ସାଙ୍ଗେ ବାକି ବି ୟୁଥ୍ ରିଲେଟେଡ୍ ଯାହା ଗଭର୍ନମେଣ୍ଟ ସ୍କିମ୍ ଅଛେ, ସେଇ ସବୁକେ କରିପାରବେ। ଜେନେରାଲରେ ପ୍ରଧାନମନ୍ତ୍ରୀ ଆବାସ ଯୋଜନା, ତାର୍ ସାଙ୍ଗେ ସାଙ୍ଗେ ସ୍ୱଚ୍ଛ ଭାରତ ଯୋଜନା ଓ ମିଶନ, ଆଉ ବାକି ବି ଗଭର୍ନମେଣ୍ଟର ଯାହା ବି କାମ ଅଛେ, ସେ ସବୁର ଲାଭକେ ଉଠେଇ ପାରବେ। ଇ ଆପ୍ଲିକେସନରେ ସେଣ୍ଟ୍ରାଲ ଗଭର୍ନମେଣ୍ଟର 284ଟା, ଷ୍ଟେଟ୍ ଗଭର୍ନମେଣ୍ଟର 441ଟା ଆଉ 276ଟା ୟୁଟିଲିଟି ରିଲେଟେଡ୍ ଟୋଟାଲ 1001ଟା କାମ କରିପାରବେ। ସେଣ୍ଟ୍ରାଲ ଗଭର୍ନମେଣ୍ଟର 64ଟା ଆଉ ଷ୍ଟେଟ୍ ଗଭର୍ନମେଣ୍ଟର 76ଟା, ଟୋଟାଲ 140ଟା ଡିପାର୍ଟମେଣ୍ଟର କାମକେ ଇନୁ କରିହେବା। ଯଦି କିଛି ଜାନି ନା ପାରଲେ ବେଲେ କମେଣ୍ଟ କରବେ। ଆଶା ଅଛେ ଭିଡିଓକେ ଲାଇକ୍ କରବେ ଆଉ ନିଜର ସାଙ୍ଗମାନକର ସାଙ୍ଗେ ସେୟାର କରବେ। ଆହୁରି ଏନ୍ତା ଶିକ୍ଷଣୀୟ ଭିଡିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍ ଟେକ୍ ଟୁ ସମ୍ବଲପୁରୀକେ ସବସ୍କ୍ରାଇବ୍ କରବେ।